ଆର୍ ଏଟା ଚାଲିଛେ ମୋର୍ ରନ୍ଧା ବଢ଼ା। ଏଟା ମିଲ୍ ମେକର୍, ଆଲୁ, ପାତଲଘଣ୍ଟା ଏଟା ମିକ୍ସ କରି କରି ମସଲା ଟିକେ କଷି ଦେଇଛେଁ। ଯେ ସେ ନିନି ତ ଆମର୍ ନି କହନ, ଆଲୁ ପିଠଉ ମସଲା ଭାଜି ଦେସି ବଏଲେ ନି ବଏଲା। ଆରୁ ଆଜି ତ ଫିର୍ ବୁଧବାର ନି ଆମର୍ ଇନର୍ ବଜାର, ଦାଦା ଯାଇଛନ୍ ବଜାର ବଏଲେ ତୁନ୍ ଶାଗ୍ ନି ଆନବାର୍ ତେଲ୍। ଏଟା କର୍ଲା ଯୁଡ଼େ ବାହାରି ଥିଲା, ଏଟା ଭାଜି ଦେଇଛେଁ ଆଜ୍ଞାଙ୍କର୍ ଲାଗି। ଆରୁ ହେଆଡ଼େ ଯେ ଇଟା ଯେ ମୁଗ୍ ଦାଏଲ୍ ହେଇଗଲାନ, ଆରୁ ଭାତ୍ ବି ସିଆଡ଼େ ହେଇଗଲାନ। ଏଟା ନାନୀ କାଣା କା କୁନ୍ଦୁରୁ କାଟୁଥିଲି ଭାଜବାର୍ ଲାଗି। ଫିର୍ ବଜାରରୁ ତୁନ୍ ଶାଗ୍ ଆନଲେ ରନ୍ଧା ହେବା ତେଲ୍, ନାନୀ ମାନେ ରାନ୍ଧବେ ତେଲ୍। ଆରୁ ଇଟା ଆମେ ଖାଇକରି ପଲାବାର୍ ଅଛେ ନିନି ମାନକୁ। ହାଏ, ହ୍ୟାଲୋ, ନମସ୍ତେ, ଭଲରେ ଥାଆନ୍ତୁ ସମସ୍ତେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜି ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଭିଡ଼ିଓ ଷ୍ଟୋରେଜ୍ ହେଇଗଲାନ, ଟାଇମ୍ ଅଭାବରୁ ଏଡିଟିଂ ଅପଲୋଡ୍ କରି ନି ପାରବାର୍। କାଲି ତ ହେଟା 10ରୁ ଗଲୁ ଯେ 5ରେ ଯେ ଟ୍ରେନିଂ ସରଲା, ବାହାରିଲୁ, ଆଏଲୁ, ହାଏ ମା ପିଟି ମାରି ହେଇକରି। ଆର୍ କେତେବେଲେ ଭିଡ଼ିଓ ଏଡିଟିଂ କରବ, ଅପଲୋଡ୍ କରବ ହେଲେ? ଆରୁ ହେଟା ତ ୟୁଟ୍ୟୁବ୍ ଭାବୁଛେ ନା, ଇଏ ଡେଲି ଭିଡ଼ିଓ ଅପଲୋଡ୍ ନି କରବାର୍ ବେଲେ କାମ୍ କରବା କି ନି ବୋଲିକିରି। ବାକି କାଁ କରବ, କଣ୍ଟିନ୍ୟୁ କରି ନି ପାରବାର୍ କାମର ଲାଗି। ଇଆଡ଼େ ନୂଆଖାଇର କାମ୍, ଇଆଡ଼େ ଅଫିସ୍, ଇଆଡ଼େ ଘର୍। ଅଫିସ୍ ବେଲେ ଛୁଟିଆ ମୁଟିଆ କାମ୍ ହେଲେ ବି ତ ଅଫିସ୍ ତ ଅଫିସ୍ ଆଏ ନା। ଯେ ଏଟା ରନ୍ଧା ବଢ଼ା ମୋର୍ ହେଇଗଲାନ, ସିଆଡ଼େ ଭାତ୍ ହେଇଗଲାନ। ଆର୍ ଆଜି ଆମର୍ ଇନର୍ ବୁଧବାର, ଦାଦା ଯାଇଛନ୍ ବଜାର, ତୁନ୍ ଶାଗ୍ ଆନଲେ ରନ୍ଧା ହେବା ଫିର୍। ଏଟା କର୍ଲା ଖେତ୍ରୁ ଆନିଥିଲେ ଯୁଡ଼େ, ମୁଇଁ ଭାଜି ଦେଇଛେଁ ଆଜ୍ଞାଙ୍କର୍ ଲାଗି। ଆର୍ ଏଇଟା ଛୁଆମାନଙ୍କର୍ ଲାଗି ମିଲ୍ ମେକର୍ ଆଲୁ ମିକ୍ସ ମସଲା କଷା ଭୁଜା ଟିକେ କରିଦେଇଛେଁ, ଦାଏଲ୍ ହେଇଗଲାନ। ଫିର୍ ଯୋଉ ଗଧା ପଧା କର୍ମା। ସବୁ ଗାଧି ସାରିଲେନ, ଆମର୍ ବାବୁ, ନିନି, ଆଜ୍ଞା ଗାଧି ସାରିଲେନ। ଆଜ୍ଞା ପୂଜା କରବାର୍ ଲାଗି ପାଏନ୍ ଆନୁଛନ୍, ଝରକା ବାଟୁ ଦିଶୁଛେ କହି ଦଉଛେଁ ମୁଇଁ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି ଫିର୍ ଅଛେ ଆମର୍ ମଲମୁଣ୍ଡାରେ BDSPର ମିଟିଂ। କାଣା ହେବା, କାଣା ନି ଯେ କିଏ ଜାନେ। ଆମର୍ ମ୍ୟାଡ଼ାମ୍ ଯାଇଥିଲେ ଟ୍ରେନିଂ, ଟ୍ରେନିଂରୁ ଫିରଲେ କହେମି କାଣା ହେବା ଯେ ବୋଲିକିରି କହିଥିଲେ ତ, ସେଥିର୍ ଲାଗି ଭଲିଆ ଲାଗୁଛେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଦେଖମା ଚାଲୁନ୍। ଆରୁ ତ ନି କହନ କେତେ କାମ୍ ଯେ ପୁରା। ଫିର୍ ଇଆଡ଼େ ଗଛ ଜଗା ଫଟୋ ଫିର୍ ଅପଲୋଡ୍ କରବାକେ ପଡୁଛେ, ଅପଲୋଡ୍ ବି କରି ନି ପାରି, ପୁରା ଏତେ ଟାୟାର୍ଡ ଲାଗଲା ନାଇଁ କାଲି ଯେ ନି କହନ। ଏଟା ମୋର୍ ମିକ୍ସ ଭଜାଟେ କରିଦେଇଛେଁ। ଛୁଆମାନେ ଯେନ୍ତା ବୋଲବେ ତ ହେନ୍ତା କରବନି ଆର୍ କାଣା। ଆର୍ ଇଆଡ଼େ କର୍ଲା ଭଜା, ଇଆଡ଼େ ଗୁଟେ ଖାଏମି ବୋଲି ଟୁଣକେ ଦେଖେଇ ଆଏଲା। ଏଟା ଫିର୍ ଦାଏଲ୍ ଇଟା। ଯେତ୍କି ହରବରରେ ଯିବାକେ ପଡୁଛେ ଯେ ନି କହନ ରେ ବା। ଗରମ ତ ପୁରା, ଖରା ତ ନି କହନ ଯେତେ କରୁଛେ ଯେ ଆଜକା। ଇଟା ପଲେଇ ଆସ୍ଲୁନ ଆମେ ସମସ୍ତେ BDSPର ଟ୍ରେନିଂ ନିକେ। ଆରୁ ହେଟା ଯେନ୍ ମ୍ୟାଡ଼ାମର କଥା କହୁଥିଲି, ସେ ଟ୍ରେନିଂ ଯାଇଥିଲେ ଫିଲ୍ଡରେ, ଆର୍ ଆମକୁ ହେଟା ଟ୍ରେନିଂ ଯିବାର୍ ଲାଗି କହୁଛନ୍। 52 ଦିନ ଟ୍ରେନିଂଟେ, 10 ଦିନ ଟ୍ରେନିଂ ଯିବ, ଫିର୍ ଆସ୍ବ, ଫିର୍ କାମ୍ ଦାମ୍ କରବ ନିଜରଟା, ଆର୍ ଫିର୍ 10 ଦିନ ଫିର୍ ଯିବ, ହେନ୍ତା କରି ତମେ 52 ଦିନର ଟ୍ରେନିଂଟେ ଯିବ। ଆରୁ ଗଞ୍ଜାମରେ ସେ ଟ୍ରେନିଂ ହେବା ବୋଲି କହୁଛନ୍, ମୁଇଁ ବି କନଫର୍ମ ନାଇଁ ସେ ବୋଲୁଥିଲେ। ବାଗୋ, ଶୁନିକରି 52 ଦିନ ତ ବଏଲା ବେଲେ କେନ୍ତା ଲାଗି ଯାଇଥିଲା ନ, ମୁଡ୍ ଘୁରି ଗଲା। ଦିଦି ମାନେ ଭୁଜା ମିଲ୍ ଟିକେ ଦେଖମା ବୋଇଲେ ଯେ ପରିଦର୍ଶନରେ ଯାଉଛୁଁ ଭୁଜା ମିଲ୍ ଟିକେ ଦେଖି। ଇନେ ଏକା ଆମର ମିଟିଂ ହେଇଥିଲା ନା। ଏଟା ଭୁଜା ମିଲ୍ ଟିକେ ବୁଲି ଆଇଥିଲୁ ନା, ଭୁଜା ମିଲ୍। ଭୁଜା ଗଦା ଛୁଟି ଗଲାନ, ସଫା ଦିଶୁଛେ ବୋ। ଭୁଜା ମିଲ୍ ପରିଦର୍ଶନ ବଢ଼ିଆ ହେଇଛେ। ଭୁଜା, ଗରମ ଗରମ ଭୁଜା କିଣିଥିତା, ଖାଇକି ଯାଇଥିତା ବୋଲଛେ। ମୁଠେ କାଣା ଖାଇଯିବ ଯେ? ଖାଏମା ଭାଇ। ଓ। ଖାଇଦେଲି ମା, ଆସ। ଏଟା ଭୁଜା କିଣିଥିତା କିନି ବୋଲଛନ୍ ନାନୀ ଯେନ୍ ମୋର୍। କିଣିଥିତା, ଖାଇଥିତା ରେ, ହେନେ ବ୍ଲଗ୍ ନେ କାମ୍ ଅଛେ ଲୋକସ୍‌ର ଯେ, ହେନେ ଖାଇକରି। ଖାଇଥିତା ଯେ। ନା ଗୋ, ହେବା ଗୋ, ବତରା ବତରା ଅଟୋ ପାଇଲୁ ବତରା। ନାଇଁ, ଆମେ ବେଲ୍ ନାଇଁ ଲାଗଲା। ମାନେ ଅଟକିଛନ୍ ଯେ ଆମେ ସେ ଗଲା ବେଲକେ ଡାକୁ। ନୂଆ ଥାନା କେନ୍ତା ରାଜମହଲ ଏନ୍ତା ହେଇଛେ, ଦେଖୁନ୍ ପୁରା କେନ୍ତା ମସ୍ତ ହେଇଛେ, ପୁରା ଏକ ନମ୍ବର। ଓଇ ଟ୍ରକ୍ ଗାଡ଼ି ତ ଏଇ କରି ଛେକି ଦେଲା ଅଧା ଦିଆ ଯେ ଚଲବା ଦେଖବେ ବି। ପୁରୁଣା ଥାନା ଦିଶବାର ନାଇଁ। ବୋଲ। କିଏ ମାର୍ ଲାଗୁଛି? ନାନୀ ଇଟା ଅଡ଼ିଟ୍ ରିପୋର୍ଟ ରେଡ଼ି କରିଛନ୍ ବେଲେ ଆଜ୍ଞାକୁ ନେଇ ଦଉଛନ୍, ବେଲେ ମୁଇଁ ଇଟା ଛୁଆ ପିଲା ଧରଲା ଏନ୍ତା ଧରିଛନ୍ ନାନୀ। ବୋଲୁଥିନି ଆର୍ କହୁଥିନି, ନାନୀ ହେଟା କିନ୍ଦ୍ରି ଦଉଥିଲେ। ଅଫିସ୍ କାମ୍ ସାରିକରି ଏଇଟା ପଲେଇ ଆଇଲୁନ ଆମେ ମାର୍କେଟ ଆଡ଼େ। ଆର୍ ଏଇଟା ଆଜ୍ଞା ମୁଗଫୁଲି ନେମା ବୋଲୁଛନ୍। ଆର୍ ଇନୁ ଏଇଟା ଲାଲ୍ ଭାଜି କିଣିଲି ମୁଇଁ, ମୋର୍ ଫେଭରାଇଟ୍ ହଉଛେ ଲାଲ୍ ଭାଜି। ଆର୍ ଏଇଟା ମୁଗଫୁଲି ଆଜ୍ଞା, ମୁଗଫୁଲି ଠାନେ ଠିଆ ହେଇଛନ୍। କଲର୍ ଫଲଟେ କାଣା ଯେ ନୂଆ ଫଲଟେ। 15 ଟଙ୍କା। ଏଇଟା ଫିର୍ ଆମେ ପଲେଇ ଆଇଲୁନ ଡୁମେରପାଲି ଛକ୍କେ। ଏଇଟା କାଣା ଟିକେ ଖାଏମା ବୋଇଲେ ଆଜ୍ଞା, ବେଲେ ମୁଇଁ ଆଇସ୍କ୍ରିମ୍ ଟେ ଖାଏମି ବୋଇଲି ଯେ ଆଇସ୍କ୍ରିମ୍ ଟେ ଦିଅ ବୋଇଲି ଯେ ଚୋକୋବାର ନି ଦେଇକରି। ନୂଆ ଦୁକାନ ଭଲିଆ ଲାଗୁଛେ। ଇଟା ଫିର୍ ପଲେଇ ଆଇଲୁନ ଭରତ ବାହାଲ। ବେଲେ ଇନେ ଫିର୍ ଆଜ୍ଞା ଇଟା ଗୁଲାବ ଜାମୁନ, ସେ ମୁକେଶ ଭାଇ ହୋଟେଲ ନେ ଅଟକିଲେ। ଆରୁ ଗୁଲାବ ଜାମୁନ ଟିକେ ଖାଇମି ବୋଇଲେ, ବେଲେ ସେ ବି ଖାଇଲେ, ମୁଇଁ ବି ଖାଇଲି। ଆରୁ ଇଟା ଫିର୍ ଭରତ ବାହାଲ ବାଟେ ଘାଟେ ଯଦି ଖାଇ ଖାଇ ବଲ। ଘରେ ଗଲେ ମୁଇଁ ଭାତ ଖାଇବାର ଅଛି, ବାକି ଯେତେ ଜାଣା ଖାଇଲେ ବି। ଆସ୍ଲା ବାଟେନୁ ଇଟା ଜଣେକୁ ଗଛ୍ ଜଗେଇ କହେଲି ଅମୃତଭଣ୍ଡା ଗଛ୍ ଆର୍ ଆଉଛେଁ। ଆଇଲୁନ ଘରକେ ଆର୍ ଭାତ୍ ଦୁଇଟା ଖାଉଁ ରେ ବୁଆ, ପଖାଲ ପୁଖଲି କରି ଭଲ୍ ଲାଗ୍ବା। ମୁଇଁ ତ ଖାଇ ନି ପାରି, ରାନ୍ଧଲି ନ କାଲି ଯାହା ଧାଇଁ ଧୁପି ଛୁଆମାନଙ୍କର୍ ଲାଗି। ଲେଟ୍ ହେଇଯିବା ସିଆଡ଼େ ବୋଲି ଆଜ୍ଞା ଫିର୍ ଇଟା ଛାଡ଼ିକରି ମତେ ଫିର୍ ଯିବେ ତାକର୍ ଅଫିସ୍‌କେ ଫିର୍। ମଜା ହେଇଗଲା, ମୁଇଁ ଫୋନ୍ ନି କରିନ ତାହାକୁ। ପଲେଇଛେଁ ଅଟୋଥି, ସେ ଫିର୍ ଯାଇଛନ୍ ପୁଇନ୍ତଲ୍ ମଲମୁଣ୍ଡାକେ ଫିର୍ ଆନି ମତେ। ଆମର୍ ସେ ପ୍ରେସିଡେଣ୍ଟ ମାନଙ୍କୁ ଦେଖିଲେ ପରେ ଚାହା ଦୁକାନେ ଥିଲେ ବ୍ଲକ୍ ଠାନେ, ତାକର୍ କହେବାର୍ ହିସାବେ। ଚାହା ଦୁକାନେ ଥିଲେ, ଆମର୍ ସେ ପ୍ରେସିଡେଣ୍ଟ ମାନେ ଆଇଲେ ଯେନ୍ତା ଦେଖିଲେ ବଏଲେ ଆଇନ୍ ଯାଇଛନ୍। ଆମେ ଯେ ଅଟୋ ନେ ଆଗରୁ ଆସିକରି ଅଫିସ୍‌କେ ଯାଇକରି ବସିଛୁ ଆମେ। ସେ ମତେ କହେଲେ ମୋର୍ ଟ୍ରେନିଂ ଅଛେ ବଏଲେ, କହେଲେ ଟ୍ରେନିଂଟା 4 ବି ବାଜସି ହେମାଡ଼ୁ ବଏଲେ, ଆର୍ ଥିବେ ବୋଲି ଭାବବ କେଁ ହେଲେ, ହେଥିର୍ଲାଗି ମୁଇଁ ଫୋନ୍ ନି କରି। ଟ୍ରେନିଂ ନେ ଥିବେ, କାଏଁ ଡିଷ୍ଟର୍ବ କରବେ ବୋଲିକରି। ଦେଖଲା ବେଲେ ବାବୁ ବୁଲି ବୁଲି ଅଥା ଇନର୍ ସେନର୍ ହେଇକରି ନାଇଁ। ତାକର୍ ଲୋକ୍ ବାକ୍ ବି ଭରିପୁର ଅଛନ୍ କି ନି ହେନେ। ସଭେ ଜାନବେ ଯେ ଲୋକ୍ ବାକ୍ ଟାଇମ୍ ଆସୁଛେ। ବାଟେ ଘାଟେ ଆସିକରି ସେ ଗଛ୍ ମାନଙ୍କର ଇଟା କାଣା ଗୁଟେ ଆନବାର୍ ଥିଲା, ବହୁତଟେ ଜିନିଷ୍ ଆନବାର୍ ଥିଲା, ଭେନିଟି ବେଗ୍ ଗୁଟେ ଆନବାର୍ ଥିଲା। ତାପରେ ସେ ପହେଲା ହିଁ ପୂଜା କରବେ ନା, ତାକର୍ ଲାଗି ଧୁତି ଗୁଟେ କରିଆ ଗୁଟେ କିନବାର୍ ଥିଲା ଯେ ଥୋଡୁ ନା ବଇନି ମୁଇଁ। ତ ରାଗର ମୁଡ଼େ ଥିଲି ନି ଟିକେ, ଆର୍ ମଣିଷର ରାଗ ହଉଛେ ପରମ ଶତ୍ରୁ, ସେନ୍ତା ହେଇଗଲା। ନୂଆଖାଇ ଲାଗି। ଏଟା ଛୁଆମାନଙ୍କର ଲାଗି ମ୍ୟାଗିଟେ ଆନଲୁ, ଆଇସ୍କ୍ରିମଟେ ଖାଇଲି ଆଜି 50 ଟଙ୍କାଟା, କଦଲୀ। ତାପରେ ସେ ଗୁଲାବ ଜାମୁନ ଖାଇମି ବୋଇଲେ ଭରତ ବାହାଲ ଠାନେ ଏଟା, ସେ ଗୁଲାବ ଜାମୁନ ଖାଇଲି। ମୁଇଁ ଏଛେନ୍ ଭାତ୍ ଖାଇମି, ଭୋକ୍ କରୁଛେ। ଭିଡ଼ିଓ କଲେ କାଁ କରବ, ଅପଲୋଡ଼ ନି କରି ପାରବା। ଆର୍ ଯେନ୍ତା ରାସ୍ତା ବାଟୁ ଗଲୁନି ଆମେ ଗଲା ବେଲକେ କାଦୁଅ ରାସ୍ତା, ପଛେ ସୋର୍ କରୁଛେ ବା ଭିଡ଼ିଓ ଟିକେ କରିଥିଲେ ହେଇଥିତା ରେ ବୋଲିକରି, ହେନ୍ତା ହେସି କିନି। ଆମର୍ ବିଷ୍ଣୁ ମୁଣ୍ଡା ନିକେ ସାଇଡ୍ ବାଟୁ ଯେନ୍ ନି ଅଛେ କେଁ ବାଇପାସ୍ ରାସ୍ତାଟେ ବ୍ଲକ୍‌କେ ଯିବାର୍ ଲାଗି, ପୁରା କାଦୁଅ ନି କହନ, ଯେତ୍କି ଦୂର୍ ତକ୍ ଚାଲବାକେ ପଡ଼ଲା ଯେ। ମୁଗଫୁଲି ସିଝେଇଥିନି ଆର୍ ବେସିନ୍‌ରେ କାଁ କରି ରୁକିଛେଁ କହ ତ? ଏଟା ତ ଛୁକା ଇଁଛିଯିବା ତେଲ୍, ଆର୍ ବେସିନ୍ ତ ହେନ୍ତା ବି ମୁଇଁ ଡେଲି ସଫା କରସି। ଛୁକା ଭିତରେ ସିନା ମଞ୍ଜି ଅଛେ, ସେ ମଞ୍ଜିକେ ଖାଏମା ଆମେ। ଏନେ ଯେନ୍ ପାଏନ୍ ଫୁଣୁ ବାଟେ ଗଲିଯିବା ସବୁ ବଏଲେ, ଫୁଣୁ ବାଟେ, ଏ ଫୁଣୁ ବାଟେ, ଆର୍ ଏନେ ଏଟା ରୁକି ଦେଇଛେ, ବାଷ୍ପ ବି ବାହାରୁଛେ, ଭଲସେ ଜଣା ପଡୁଛେ। ଭୁଜା ମୁଗଫୁଲି ଖାଏମା, ପଢ଼ିକି ରହୁଥିବେ ନ। ଆଜ୍ଞା ବି ହେଟା ଆସଲେ ଖାଏମି ବୋଇଲେ, ବେଲେ 4:10 ହେଇଗଲାନ, ଆସୁଥିବେ ନ, ନିନି ଆଜ୍ଞା ସବୁ। ହେନ୍ତା ଗରମ ଲାଗୁଛେ ନି କହନ। ଗୁମକି ଯାଉଛି ପୁରା ବାଦଲ ପୁରା। ଭିଡ଼ିଓ ଗୁଟେ ଏଡ଼ିଟିଂ କରୁ, ଅପଲୋଡ଼ କର୍ମା। ବହୁତ ଲୋକ୍ କହୁଛନ୍ ଭିଡ଼ିଓ କାଁ ହେଲା ଯେ ଡେଲି ନି ଦେବାର୍, ଡେଲି ନି ଦେବାର୍ ବୋଲି। ଟାଇମ୍ ତ କେତେ ଅଭାବ ଯେ ନି କହନ। ମିଟିଂ ଫିଟିଂ ଇଆଡ଼େ ସିଆଡ଼େ ଯିବ, ଆର୍ କେତେବେଲେ ଆଇବ, ଭିଡ଼ିଓ ଏଡ଼ିଟିଂ କରବ, ଅପଲୋଡ଼ କରବ, ଘରର୍ କାମ୍ ଦାମ୍ ଫିର୍ ପଡ଼ିଥିସି, ଲୋକ୍ ଖାଇଥିବ ବି ପକେଇ ଦେଇକରି ଯିବାକେ ପଡ଼୍ସି, ଲେଟ୍ ହେଇଗଲାନ ବୋଲି। କପଡ଼ା ଲତା ବି ଛୁଆମାନଙ୍କଟା ବୁତୁରୁଥିସି, ମାଡ଼ୁ ହେନ୍ତା ହେସି କିନି। ଠିକ୍ ଅଛେ, ଯାଉଁ ତଲକେ, ରନ୍ଧା ବଢ଼ା କାଣା କାଣା କେତେ ଦୂର୍।